ଆଉ ଯେହେତୁ ଆଗାମୀ ଦିନରେ ଆମର ପଶ୍ଚିମ ଓଡ଼ିଶା ଗଣପର୍ବ ନୂଆଖାଇ ଆସୁଛେ, ସେ ଉପରେ ଆମର ଡଣପାଟର ନୂଆଖାଇ ବିଷୟରେ ଟିକେ ଶୁଣମା। ରିପୋର୍ଟ ଗୁଟେ ଲେଖମି ବୋଲି ମନେ ଭାବୁଥିଲି, କାଗଜ କଲମ ଧରିଗଲି ବେହେରା ଗାଁର ଖୁଲି। ମନ ମାରି କରି ବସିଥିଲେ ଭରୁଆ ମୁଡ଼ିଆ ଅଜା, ପଚାରିଦେଲି, ବାସି ତିହାରେ କେନ୍ତା ଲାଗଲା ମଜା? ନୂଆଖାଇକେ ନୂଆ କପଡ଼ା, ନୂଆ ନୂତନ ଧାନ, ମନଟା ନେଇ ମିଲଲେ ଅଜା ଘରନୁ ଆନ। ଏସୁର ନୂଆଖାଇର କଥା କହ ଛନେ ଖୁଲି, ରିପୋର୍ଟ ଗୁଟେ ଲେଖମି ବୋଲି ମନେ ଭାବୁଥିଲି। ଅଜା ବଏଲେ, କେନ୍ଟା ଲାଗବ ନୂଆଖାଇର କଥା, ସେ କଥାକେ ହେତେଇ ଦେଲେ ମନେ ଲାଗ୍ସି ଚିନ୍ତା। ନୂଆ ଧାନର ପତର ଗୁଟେ ଚାବି ଦେଲୁ ସିନା, ଆଗର କଥାକେ ସୋର କଲେ ଲାଗ୍ସି ତନାଘନା। ବାସି ତିହାରେ ମଉସ ଭାତ ଖେଲୁ ବସି କରି, ବାସି ତିହାରେ ମଉସ ଭାତ ଖେଲୁ ବସି କରି, ଖେତ ବାଟକେ ଦେଖିଦେଲେ ମୁଡ଼ ଯଉଛେ ଘୁରି। ଘୁମରା ବଜା ବାଜଲା ହେଲେ ସରଦା ନେଇନ ମନେ, ବାହାଲ ଘଟା ଦେବତା ମାଲ ଦେଖି ଜନୁ ଛନେ। ଶୁକର କାଲେ ଅକାଲ ହେଲା, ହାତେ ନେଇନା ଧନ, କେନ୍ତା କରି ଭାବି ଦେଖ ସରଦା ହେବା ମନ। ବେଙ୍ଗଲୋରକେ କାମ କରି, ବେଙ୍ଗଲୋରକେ କାମ କରି ଯାଇଛେ ମୋର୍ ନାତି, ତାର୍ କଥାକେ ଭାବି ଭାବି ନିଦ୍ ନେଇନ ରାତି। କଥା ଗୁଟେ ଲେଖିଦେବ ନେଇ କରବ ହେଲା, ଟଙ୍କା ପଇସା ନେଇ ମିଲଲେ ବୁଡ଼ି ଯିବା ମୋର୍ ଭେଲା। ମା ମାଟିକେ ଛାଡ଼ି କରି ବିଦେଶ ଯିମୁ ଖଟି, ମା ମାଟିକେ ଛାଡ଼ି କରି ବିଦେଶ ଯିମୁ ଖଟି, ପେଟର ଲାଗି ହେନା ପଛେ ହେମୁ ସାନି ଘାଟି, ହେତିର୍ ଲାଗି ଇ ସଭାନେ କରୁଛେଁ ଗୁହାରି, ମଣ୍ଟି ଆର୍ ଦାଦନ ଥିନେ ହେଇ ଅଛନ୍ ଘାରି। ରିପୋର୍ଟ ଗୁଟେ ଲେଖି ଆନଲି, ରିପୋର୍ଟ ଗୁଟେ ଲେଖି ଆନଲି, ରଖିଥିବ ମନେ, ଲେଖୁ ଲେଖୁ ଲେଖିଦେଲି କିଛି ନେଇ ଜାନେ। ଧନ୍ୟବାଦ।